ହ୍ୟାଲୋ, ହାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ରାକେଶ କର୍ସେଲ ଆର୍ ଗୁଟେ ଫ୍ରେଶ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। I Hope କି ସମସ୍ତେ ଭଲ୍ ଥିବ, ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ଗୁଟେ ଫେର୍ ଇଣ୍ଟରେଷ୍ଟିଂ ଭିଡ଼ିଓ ଆନିକରି ଆଇଛେଁ, ଯେନ୍ଟା କି କହି ନାଇଁ ପାରେଁ ଇଣ୍ଡିଆରେ ବୋଧେ, ମୁଇଁ ତ ନାଇଁ ଦେଖବାର୍ ଇଣ୍ଡିଆରେ, ବଟ୍ ଇଟା ଗୁଟେ ବହୁତ ଇଣ୍ଟରେଷ୍ଟିଂ ଭିଡ଼ିଓ ଏ। ସବୁ ହେନ୍ତା ଟ୍ରାଏ କରୁଛେଁ ମୁଇଁ କି ସବୁବେଲେ ନୂଆ ନୂଆ ଜିନିଷ୍ ମାନେ ଦେଖାବାର୍ ଲାଗି ଆଉ ନୂଆ ନୂଆ ପ୍ଲେସ୍‌କେ ଯିବାର୍ ଲାଗି। ବଟ୍ ଦେଖ, ସବୁ ଜିନିଷ୍‌କେ ମାନେ କରବାର୍ ଲାଗି କଲେ ହେଲେ ଟାଇମ୍ ଦେବାକେ ପଡ଼୍ସି। ସବୁ ଧୀରେ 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 ମୁଇଁ ଟ୍ରାଏ କରୁଛେଁ, ବଟ୍ ଫେର୍ ବି ମୁଇଁ ଫାର୍ଷ୍ଟ ଟାଇମ୍ ଭିଡ଼ିଓ ମାନେ ବନଉଛେଁ, ତ ମୋର୍ କିଛି ବି ମିଷ୍ଟେକ୍ ହେଲା ବୋଲେ ପ୍ଲିଜ୍ ଗାଇସ୍, ପ୍ଲିଜ୍ ମାଫ୍ କରବେ। କାଏଁଥିର୍ ଲାଗି ବୋଲେ ମୁଇଁ ଟ୍ରାଏ କରୁଛେଁ ମୋର୍ ଲେଭେଲ୍ ବେଷ୍ଟ ଦେବାର୍ ଲାଗି, ବଟ୍ ସବୁଆଡ଼େ କାଣା କି ଟାଇମ୍ ଦେବାର୍ ପଡୁଛେ, ତ ବାସ୍ ଡ୍ୟୁଟି ବି ସବୁ ଆଡ଼କେ ଦେଖବାକେ ପଡୁଛେ। ତ ହେଥିର୍ ଲାଗି ପ୍ଲିଜ୍ ଖରାପ୍ ନି ଭାବବେ, କେନ୍ଟା ଯଦି ମିଷ୍ଟେକ୍ ହେଲା ବୋଲେ ମତେ କମେଣ୍ଟ ଦ୍ୱାରା ଜରୁର୍ ଜଣାବେ, ମୁଇଁ ସେଟାକେ ମୁଇଁ ଏଇଟା କରବାର୍ ଲାଗି ଟ୍ରାଏ କର୍ମି। ଦେଖ, ଯେ ମେସିନ୍ଟା ହେଲା ଯେନ୍ଟା କହୁଥିନି, ଇଟା ହେଲା ସବୁ ରୋଡ୍ ପଏଣ୍ଟରେ ଇଟା ଅଛେ ହେଲା, ଯେନ୍ଟାକି ଆମେ ଗିଫ୍ଟ ସପ୍‌କେ ଯାଏସୁଁ ଟେଡି ଫେଡି ନେବାର୍ ଲାଗି, ଇନେ ଗିଫ୍ଟ ସପ୍‌କେ ଯିବାର୍ ନାଇଁ ପଡ଼େ। ରୋଡ୍ ପଏଣ୍ଟରେ ଦେଖୁଥିବ, ଇଟା ଟେଡି ଏନ୍ତା ମିଲିଯିବା। ଟେଡି ଏନ୍ତା ମିଲିଯିବା, ଯେନ୍ଟା କି ସବୁ ଡଗ୍ ଫଗ୍‌ରୁ ସବୁ କିଛି ତମର୍ ଗଲା ଯେ ମିଲିଯିବା, ଯେନ୍ଟା କି ଏଲିଫେଣ୍ଟ, ଟାଇଗର୍, ତମର୍ ଗଲା ଯେ ଯେନ୍ଟା କି ବହୁତ ସାରା। ଦେଖୁଥିବ ମୁଇଁ କେନ୍ତା କରି ଏଟା ଅପରେଟ୍ କରୁଛେଁ ଯେ। ଏଟା ଦେଖୁଥିବ, ମୁଇଁ 1 ଦରମ୍ ହାତେ ଧରିଛେଁ। 1 ଦରମ୍ ମାନେ ଇଣ୍ଡିଆନ୍ କରେନ୍ସିରେ 24 ରୁପିସ୍। ଏଟା ପକେଇଦେନି 1 ଦରମ୍ ଭିତରେ, ସମାନି ମେସିନ୍ ଭିତରେ। ଏଟା ଦେଖୁଥିବ, ଲେଫ୍ଟ ସାଇଡ଼୍‌ରେ ମୋର୍ ଅପରେଟ୍ କରବାର୍ ଲାଗି ଏଟା ଅଛେ ହେଲା। ଯେନ୍ତା ଅପରେଟ୍ କରମି, ଯେନ୍ ଆଡ଼େ ହଲାମି, ସେମାନେ ଆଗେ କରମି, ପଛେ କରମି, ଯେନ୍ତା ହେଲେ ସେନ୍ତା। ତାପରେ ଅଫଡ଼ା ଭଳିଆ ଲୁହାଟା ଦେଖୁଥିବ ଉପରେ, ଯେନ୍ଟା କି ଆମର ଆଗେ କାଲେ ଯେନ୍ତା କି ଆମେ ଚୁଆଁ ମାନକେ ଟିନ୍ ବାଲ୍ଟିନ୍ ମାନେ ପଡ଼ଲେ କାଢୁଥିନୁ, ହେନ୍ତା ଟାଇପ୍‌ର ଗୋଟେ ଅଫଡ଼ା ଭଳିଆ ଅଛେ ଏଟା। ଯେନ୍ ସୁତ୍ରେ ଆନିକରି ତମେ ଯେନ୍ ଟେଡିକେ ମାନେ କ୍ୟାଚ୍, ମାନେ ଫୋକସ୍ କରିକି ଲଗେଇ କରି ଉପରକେ ମାନେ ଉଠେଇ ଆନବ ବୋଲେ ଅଟୋମେଟିକ୍ ସେ ଟେଡି ହେବା ତମରଟା।